ଫେର୍ ଥରେ ଆପଣମାନଙ୍କର ଭାଇ ବରଗଡ଼କେ ପହଞ୍ଚି ଯାଇଛେ କମାଲ ଧମାଲ ବବାଲ କରବା ଲାଗି। ଆଉ ଆଜି ଆମେ ଦେଖମା ଇ ଭିଡିଓରେ ପୁରା ନୂଆ ନୂଆ କଲେକ୍ସନ, ଖାସ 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 କାଏଁଥି ଲାଗି? ସାବିତ୍ରୀ ବ୍ରତ ଲାଗି। ଆଉ ଥମ୍ବନେଲ ଦେଖି ତ ଜାନି ସାରଲେନ ଆଜି ମୁଇଁ କେନ୍ ଷ୍ଟୋରକେ ଆସିଛେଁ। ଚାଲୁନ୍, ପହଲା ନାନୀ ଘରକୁ ସ୍ୱାଗତ କରମା। ପହଲା ତ ନାନୀ, ଆଜି ଯେନ୍ ଶାଢ଼ୀ ପିନ୍ଧିଛନ୍, ଇଟା ଜୁନା ଶାଢ଼ୀ ହେ କି ନୂଆ ଶାଢ଼ୀ ହେ? ଜୁନା ଶାଢ଼ୀ, ନୂଆଟା ନୁହେଁ, ୟୁଜ କଲାଟା। ଜୁହାର ନାନୀ, ଜୁହାର। ସମସ୍ତଙ୍କୁ ମୋର ଜୁହାର। ଭଲ ଅଛନ୍? ହଁ, ଭଲ। ତ ସାବିତ୍ରୀ ବ୍ରତ ଲାଗି ସ୍ପେଶାଲ କାଣା ରହେବା? ପହଲା ନୁ ପୁରା କ୍ଲିୟର କଟ୍ ବତଉନ୍। ସବୁ ରେଟର ଦେଖାମା, ସାବିତ୍ରୀ ସ୍ପେଶାଲ। ସବୁ ଟାଇପର ମାଗୁଛନ୍ ତ ଲୋକମାନେ, ବୋଇଲେ ସବୁ ନୂଆ ଡିଜାଇନ ଉପରେ ଆସିଛେ। ଠିକ୍। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ନାନୀ ଟିକେ ଖସରି ଯିବେ, ନାନୀକର ଷ୍ଟକ୍ ଟିକେ ଦେଖିନେମା। ଦେଖୁନ୍, ବହୁତ ବଢ଼ିଆ ହିସାବେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ସଜେଇ ସଜେଇ ରଖିଛନ୍। ତ ନାନୀ, କେନ୍ତା ଦିହ ପାନି ଠିକ୍ ଅଛେ ତ? ହଁ, ବଢ଼ିଆ। ନାନୀ, ମୂଲ କେନୁ କର୍ମା ଆଜି? ହଁ, ଏଇ ସେ କମ୍ପ୍ୟୁଟର ଡିଜାଇନରେ ଏନ୍ତାଟା ଦେଖେଇଦେମା। କମ୍ପ୍ୟୁଟର ଡିଜାଇନ। ହଁ। ଆଜ୍ ବି ଚଲୁଛେ କମ୍ପ୍ୟୁଟର ଶାଢ଼ୀ? ହଁ, ହଁ, ଚାଲିଛେ। ଚାଲିଛେ ନାଇଁ? ହଁ। ଆଚ୍ଛା। ବାକି ଏଟା ଫାଇନ କ୍ୱାଲିଟିର ଏ। ଫାଇନ କ୍ୱାଲିଟିର ଏ। ହଁ। ଆଚ୍ଛା, ଇଟା ବି ମାନେ ଏନ୍ତା କିଛି ଅଲଗ ଅଲଗ ଭେରାଇଟି ଆଏସି? ହଁ, ଆଏସି। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଦେଖୁନ୍। ଏଟା ଆସବା 2400। ଦେଖିଲେ ବି ଜଣା ପଡୁଛେ କି ଇତାର କ୍ୱାଲିଟି କିଛି ଗୁଟେ ଅଲଗ ରହୁଛେ। ହଁ। ଦେଖୁନ୍। ଦେଖୁନ୍, କଲର କମ୍ବିନେସନ, ଡିଜାଇନ କେତେ ବଢ଼ିଆ ଲାଗୁଛେ ଯେ। ମାତ୍ର 2400 ଟଙ୍କା। 2400 ଟଙ୍କା। ହଁ। ଦେଖୁନ୍, ଆରେ ବାହ, ଏନ୍ତା ଥାନ ଶାଢ଼ୀ ସତେ ମୁଇଁ କାହିଁ ନାଇଁ ଦେଖବାର୍। ଏଟା ବି ଆସବା 2400। କଲର କମ୍ବିନେସନ ଦେଖୁନ୍, ପୁରା ଟାଉନିଆ କଲେକ୍ସନ ହେ। ଆରେ ଭାଇ, ଦେଖୁନ୍ କେନ୍ତା ଲାଗୁଛେ, ଦେଖି ପାରୁଛନ୍? 2400। ଆରେ ବାହ, ନାନୀଙ୍କର କଲେକ୍ସନକୁ ପୁରା 21 ତୋପ କି ସଲାମି ହେ। Thank you. ଦେଖୁନ୍। ଏଟା ବି ଆସିଯିବା 2400। ହଁ, ହଁ, ହଁ। ହଁ, ଦେଖୁନ୍। ଦେଖୁନ୍। ଏଟା ଆସିଯିବା 2200। ଏବେ ଆମେ ଥାନ ଶାଢ଼ୀ କେତେଟା ଦେଖମା। ଯେ ନାନୀ, ସାବିତ୍ରୀ ବ୍ରତ ଉପରେ ପାଖକେ ପହଞ୍ଚିଲା ନ, ଆମକୁ ବଡ଼ ବଡ଼ ଶାଢ଼ୀ ଦରକାର, ମହଙ୍ଗା ମହଙ୍ଗା ଦରକାର। ସବୁ ଦେଖାମା, ସବୁ ମିଲବା। ଦରକାର। ହଁ, ସବୁ ଅଛେ, ଦେଖାମା। ସବୁ ଦେଖାବେ ତ? ହଁ, ଏଟା ଆସବା 3600 ଟଙ୍କା। 3600। ହଁ। ଆଚ୍ଛା। ଦେଖୁନ୍, ସେଟା ମିଟୁ ଶାଗୁଆ ବାଗିର ଦିଶୁଛେ। ଧୀରେ ଧୀରେ କରି ସବୁ ଭେରାଇଟି ଦେଖାମା। ଆଞ୍ଚଲ। ଏଟା ଆସବା ଫୁଲ ବଡି, ବ୍ଲାଉଜ ପିସ୍ ବି ଆସିଯିବା। 3800 ଟଙ୍କା। 3800। ଆଚ୍ଛା। ଆଏ ଦେଖୁନ୍, ପ୍ରଜାପତି ଡିଜାଇନ, ସମ୍ବଲପୁରୀ ଥାନ ଶାଢ଼ୀ। ଦେଖୁନ୍, ବ୍ଲାଉଜ ପିସ୍ ଇଥି ଆସୁଛେ। ହଁ, ସବୁଥିରେ। କହେବାର ଜରୁରତ ନାଇଁ ନ। ଏଟା ଆଞ୍ଚଲ। ଏଟା ଆସିଯିବା ଫୁଲ ବଡି। ଦେଖୁନ୍। ଏଟା ଆସିବା 4300 ଟଙ୍କା। 4300। ଆଚ୍ଛା, ପୁରା ଭଲସେ ଫୋକସ କରାଯିବା। ଦେଖୁନ୍। ଆରେ ବାହ! ମାନେ ଦେଖୁନ୍, ଟେରାକୋଟା ଉପରେ ଟେରାକୋଟା କାମ ହେଇକରି ଏନ୍ତା ଲାଗୁଛେ ପିରାମିଡ ବନା ହେଇଛେ। ଏଟା ଆସିଯିବା ଫୁଲ ବଡିଟା। ଦେଖୁନ୍। ଏଟା ଆସିଯିବା 5800 ଟଙ୍କା। 5800 ଟଙ୍କାର ଥାନ ଶାଢ଼ୀ। ଆଏ ଦେଖୁନ୍, ଯଦି ଆପଣମାନେ କ୍ୱାଲିଟିକେ କମ୍ପ୍ରୋମାଇଜ କରବାକେ ପସନ୍ଦ ନାଇଁ କରନ୍, କ୍ୱାଲିଟି ହିଁ କ୍ୱାଲିଟି ଚାହେସନ୍, ଆଚ୍ଛା। ପୁରା ହୋଲସେଲ ଦାମରେ ଶାଢ଼ୀ ଚାହେସନ୍, ତ ଆଉ କାହିଁ ନାଇଁ ଯାଉନ୍। ମାତ୍ର 3200 ଟଙ୍କା। କେନ୍‌କି ଆସବେ ନାନୀ? ଏଟା ବରଗଡ଼ ଭଟଲି ଛକ। ହଁ। ଆସିକରି ଏସ୍.ଏଲ୍. ଶର୍ମା ଡକ୍ଟର ଅଛନ୍, ତାଙ୍କର ସେ ଗଲିରେ ଆମର ଘରେ ହିଁ ଦୁକାନ ହେ। ଆମର ସାମନାନୁ ସାଇ ଡ୍ରାଇଭିଂ ସ୍କୁଲ ଖୁଲଲା ନ। ହଁ। କାଏଁ ଷ୍ଟୋର କି? ସାଇ ଡ୍ରାଇଭିଂ ସ୍କୁଲ। ନାଇଁ, ହ୍ୟାଣ୍ଡଲୁମ୍। ହଁ, ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ। କଲେକ୍ସନ। ବଢ଼େ ନି ବଢ଼େ ବ୍ୟାନର ଦିଆ ହେଇଛେ। ହଁ। ଆପଣମାନେ ଦେଖିକରି ଆରାମ ସେ ଆସି ପାରବେ। ଏଟା ଆସିଯିବା 4200 ଟଙ୍କା। 4200। ଆଏ ଦେଖୁନ୍, ଆପଣମାନେ ଦେଖି ଜାନି ପାରୁଥିବେ ଶାଢ଼ୀର କଲରରେ ଗୁଟେ ଅଲଗ ହିଁ ଜୀବନ ଅଛେ, ଗୁଟେ ଅଲଗ ହିଁ ଚମକ ଅଛେ। ଦେଖୁନ୍, ଦେଖୁନ୍, ଅଲଗ ହିଁ ଗୁଟେ ଆଟ୍ରାକସନ ଅଛେ। 4400 ଟଙ୍କା। 4400। ହଁ। ଦେଖୁନ୍, ମୁଇଁ ଆପଣମାନଙ୍କୁ ଟିକେ କହେବାକେ ଚାହେମି, ଇ ଯେନ୍ ଶାଢ଼ୀ କଲର ଆପଣମାନେ ଦେଖୁଛନ୍, ହୁଏତ ଆପଣମାନଙ୍କୁ ଡିସପ୍ଲେ ଟିକେ ଡିଫରେଣ୍ଟ ଲାଗୁଥିବା, ବଟ୍ ଆପଣମାନେ ପୁରା ଅରିଜିନାଲ କଲର ପାଇବାକେ ଚାହୁଁଛନ୍, ତ ନାନୀ ଘରକୁ ଇତାର ଅରିଜିନାଲ ଫଟୋ ମାଗବେ। ହଁ, ହେଟା ଆସବା 4400 ଟଙ୍କା। 4400। ଆଚ୍ଛା, ଏ ଦେଖୁନ୍। ଏନ୍ତା ଶାଢ଼ୀ ମାନେ ଦେଖୁନ୍। ଇଟା ଶଙ୍ଖ ମଡେଲ ବାଲା। ହଁ, ହେ ଟାଇପ୍ ର। ଆରେ ବାପରେ, ଆରେ ବାପରେ, ଆରେ ବାପରେ, ନାନୀ, ନାନୀ, ଇଟା ତ ସୂତା ଧଡ଼ି ବାଲା ନୁହେଁ? ନୁହେଁ, ପାଟ ଧଡ଼ି ଏ। ହଁ। ଦେଖୁନ୍, ଏଇଟା ବ୍ଲାଉଜ ପିସ୍। ହଁ। ଆସିଯିବା ଆଞ୍ଚଲ। ଶାଢ଼ୀ ଗୁଟେ ନୂଆ ଲୁକ୍ ରେ ଦେଖିକରି 4500 ଟଙ୍କା। ଦିଲ ଖୁଶ ହେଇଗଲା, 4500। ଆଚ୍ଛା, ଆରେ ଦେଖୁନ୍, ଆପଣମାନେ ବଲବେ ଇତାର ଭିତରେ ପାଟର ଆତ୍ମା ଢୁକି ଯାଇଛେ, ପୁରା ପାଟ ବାଗିର ଚମକୁଛି। ଆଚ୍ଛା। ହଁ, ଦେଖୁନ୍ କେନ୍ତା ହେଇଛେ। 5500 ଟଙ୍କା। କେନ୍ତା ହିସାବେ ବୁନକର ଆଜ୍ଞା ଘରେ ବୁନୁଛନ୍ କିଏ ଜାନେ। ସମ୍ବଲପୁରୀ ସୂତା ଶାଢ଼ୀ ବି ପାଟ ଶାଢ଼ୀ ବାଗିର ଚମକୁଥିସି। ଇଏ ବାଗୋ, କଲର ଭରା ଦେଖୁନ୍, ଇଟା ହଉଛେ କଲର ଭରାର ବାହାଦୁରୀ ଆଉ ଫାଇନ ସୂତାର କ୍ୱାଲିଟି। ଆଚ୍ଛା। ଯେନ୍ଥିରେ ବ୍ଲାଉଜ ପିସ୍ ନାଇଁ ଆସେ, ଆମେ କହିଦେମୁ, ସବୁଥିରେ ଆସୁଛେ ପ୍ରାୟ। ଠିକ୍ ନାନୀ। ହଁ। ଏଟା ଆସବା 5300 ଟଙ୍କା। 5300। ଦେଖିଲେ, ଏ ଦେଖୁନ୍ କେନ୍ତା ହେଇଛେ। ଧ୍ୟାନ ସେ ସବୁ କଲେକ୍ସନ ଦେଖୁନ୍, ଯେନ୍ କଲେକ୍ସନ ଭଲ୍ ଲାଗୁଛେ, ବଜେଟ ରେ ଆସୁଛେ, ଆଉ 4800 ଟଙ୍କା। ଆଉ ଚିନ୍ତା ନାଇଁ କରବେ, ସାଙ୍ଗେ ସାଙ୍ଗେ ନାନୀ ଘରକୁ ହ୍ୱାଟ୍ସଆପ୍ କରବେ। ଦେଖୁନ୍, ଖାଲି ମୟୂରୀ। ଡବଲ ମୟୂରୀ। ଡବଲ ମୟୂରୀ। ଡାଲେ ଡାଲେ, ପତ୍ରେ ପତ୍ରେ। ଆଞ୍ଚଲ ଓ ବ୍ଲାଉଜ। ଡବଲ ମୟୂରୀ। ଦିହି ସାରା ଡବଲ ମୟୂରୀ। 5400 ଟଙ୍କା। 5400। ଆଚ୍ଛା। ଆଏ ଦେଖୁନ୍, ଶାଗୁଆ ନୀଲିରେ ପରଭା ଡିଜାଇନ ସମ୍ବଲପୁରୀ ଶାଢ଼ୀ। ଆଚ୍ଛା। ଏଥିରେ ବ୍ଲାଉଜ ପିସ୍ ଆସିଯିବା। ଏଟା ଆସବା 4800 ଟଙ୍କା। 4800। ଆରେ ଭାଇ, ଇ କଲର ଦେଖୁନ୍, ଇ कलर को मैं क्या नाम दूं? ଦେଖୁନ୍ କେନ୍ତା ହେଇଛେ। ଦେଖୁନ୍। ଆଚ୍ଛା। ଆସ ଫୁଲ ବଡି। ଶାଢ଼ୀ କହୁଛେ ପହେଲା ମତେ ନିଅ, ଆର୍ ପିନ୍ଧ, ବ୍ୟବହାର କର। ଏକ ନମ୍ବର ଲାଗବେ। 4500 ଟଙ୍କା। 4500। ଆରେ ଭାଇ, ଆରେ ଭାଇ। ନାନୀ, କାଣା କସମ ଖାଇଛ କେଁ? ଏତେ ବଢିଆ ବଢିଆ କଲେକ୍ସନ ମାନେ ଦେଖୁଛ, ମୋର ୟୁଟ୍ୟୁବ ଫ୍ୟାମିଲି କୁ ଆଉ ରହି ଉଠି ବସି ନାଇଁ ଦିଅ କେଁ? ନାଇଁ, ନାଇଁ, ଯେନ୍ଟା ପସନ୍ଦ ଲାଗବା ନେବେ, ହେନ୍ତା ନୁହେଁ। ହଁ। ଏଟା ବି 4500 ଟଙ୍କା। 4500। ନବକୁଠିରେ ଦେଖୁନ୍ ଗୋଟେ। ଇଟା ସବକୁ ସାନି ଘାଟି ମାରଲେ ନ ଇଟା ନାନୀ ଘରେ। ଦେଖୁନ୍। ବରଗଡ଼ ସାରା ଖୁଜୁଥଉନ୍, ଖୁଜୁଥଉନ୍, ଖୁଜୁଥଉନ୍। ବ୍ଲାଉଜ ପିସ୍ ବି ଆସିଯିବା। କାହିଁ ନାଇଁ ମିଲେ, ଆସି ଯାଉନ୍ ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ ଗଲି କି। 4800 ଟଙ୍କା। 4800। ନବକୁଠିରେ। ଆର୍ ଇଟା ନବକୁଠି ମଡେଲ ନାଇଁ କେଁ? ହଁ। ହଁ, ଇଟା ଗୁଟେ କାଏଁ କୁଠି ଦେଖମା। ଦେଖୁନ୍। ନବକୁଠି କି ସାତ କୁଠି କି ଆଠ କୁଠି ଏ ଯେ। କପଡ଼ା କ୍ୱାଲିଟି ଦେଖୁନ୍। ଫୋନରେ ତ ଜଣା ନାଇଁ ପଡେ, ବାକି କେତେ ଫାଇନ ଅଛେ ଯେ ଦେଖୁନ୍। ମୁଇଁ ଆପଣମାନଙ୍କୁ ଗ୍ୟାରେଣ୍ଟି ଦେଇକିରି କହୁଛେ, ଆପଣମାନଙ୍କୁ ଛିଇଁବାର ବି ଜରୁରତ ନାଇଁ ନ। ଫୁଲ ବଡି। ଆପଣମାନେ ବେଷ୍ଟ କ୍ୱାଲିଟି ନେଇକିରି ଯିବେ। 5700 ଟଙ୍କା। ବାକି ନାନୀ, ଗୁଟେ କମିଟମେଣ୍ଟ କରବାକେ ପଡବା। ମୋର ୟୁଟ୍ୟୁବ ଫ୍ୟାମିଲି କୁ ଯେନ୍ ଶାଢ଼ୀ ବି ଆପଣ ପ୍ରୋଭାଇଡ କରାବେ, ଟିକେ ଚେକ୍ ଚାକ୍ କରି କୁରାକିରି ଦେବେ, ହଡ଼ବଡ଼ାବେ ନାଇଁ। ଯେତେ ଲୋକ ଆମେ ପୁରା ଚେକ୍ କରିଥିଲେ ବି ଯେ ଅର୍ଡର କରସନ୍, ଫେର୍ ଥରେ ଚେକ୍ କରସୁଁ ଆଉ ଆମେ ଇଏ କରସୁଁ। ଗୁଟେ ବି ଏବେ ତକ୍ ନାଇଁ ଆମର ଇଏ ପ୍ରୋବ୍ଲେମ ହେବାର ତ। ନୁହେଁ ହେବାର ତ। ନାଇଁ ହେବାର ତ। ଧନ୍ୟବାଦ, ସେ ଜିନିଷ ଯଦି ଆପଣ ଆପ୍ଲାଏ କରୁଛନ୍। କାଁ ହେଲା ଯେ କଷ୍ଟମର ଶାଢ଼ୀ 4-5 ଦିନ ପାଇଲା ପରେ ଯଦି ଡ୍ୟାମେଜ ବାହାରି ଯାଉଛେ, ତାଙ୍କର ମନଟା ବଡ଼ା ଦୁଃଖ ହଉଛେ। Blouse piece. କେନ୍ ଗୁଟେ ପ୍ରୋଗ୍ରାମ ଥି ପିନ୍ଧମି କହିଲେ ବି ସେମାନେ ଆଉ ପିନ୍ଧି ନାଇଁ ପାରନ୍। ଦେଖୁନ୍, କେନ୍ତା ଅଛେ କାମଟା ଯେ ଦେଖୁନ୍। କାମଟା ତ ପୁରାପୁରି ଶାନଦାର ହେଇଛେ। 6500 ଟଙ୍କା। 6500 ଟଙ୍କା। ଦେଖି ପାରଲେ, ଦେଖୁନ୍, ନାନୀ ଘରେ ଗୁଟ ଗୁଟ କରି ଦେଖଉଛନ୍, ଚୁନ ଚୁନ କେ ଦେଖଉଛନ୍। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ ଦେଖୁନ୍, କେନ୍ତା ଦିଶୁଛି। ଆରେ ଦେଖୁନ୍, ଇଟା କ୍ୱେଶ୍ଚନ କାଏଁ ନ? କଲେକ୍ସନ। 5800 ଟଙ୍କା। 5800। ଆରେ ଭାଇ। ଷ୍ଟାଣ୍ଡାର୍ଡ ବର୍ଡର ରେ ଦେଖମା ସବୁ। ଆରେ ଭାଇ, ଦେଖୁନ୍, ଯାହାର ନଜର ପଡ଼ି ସାରିଛେ ଇ ଶାଢ଼ୀ ଉପରେ, ସେମାନେ ପକ୍କା ଇ ଶାଢ଼ୀ କେ ଅର୍ଡର ନାଇଁ କରି କରି ଆଉ ଥାବେ ରହି ନାଇଁ ପାରନ୍। ଏଟା ସବୁ ବ୍ଲାଉଜ ୱାର୍କ। ଆର୍ ଥାବେ ରହି ନାଇଁ ପାରନ୍। ନାନୀ, କାଁ ବୋଲୁଛନ୍? ବହୁତ ୟୁନିକ୍ କଲେକ୍ସନ ଅଛେ ସେଟା। ପୁରା ପୁରି। ହଁ, 6800 ଟଙ୍କା। ଆର୍ ଘାଏ ଦୃଷ୍ଟି ପକେଇନୁ, 6800। ଦେଖୁନ୍। ଓହୋ, ଇଟା ହାତୀ ସବାରି ତାହେଲେ ନାଇଁ କେଁ? ହଁ, ହାତୀ ସବାରି ଶାଢ଼ୀ। ହାତୀ ସବାରି। ଆଚ୍ଛା। ଦେଖୁନ୍। हाथी का सवारी। ଫୁଲ ବଡିଟା। ଏଟା ଆସବା 7000 ଟଙ୍କା। 7000। ଦେଖୁନ୍। ଖାସ୍ ସାବିତ୍ରୀ ମାନଙ୍କର ଲାଗି କଲର ବଢିଆ ଅଛେ। ସବୁ ସାବିତ୍ରୀ ମାନଙ୍କର ମନ ତ ଗାର୍ଡେନ, ଗାର୍ଡେନ। ନାନୀ, କିନ୍ଦରେଇ ଦେବେ, ରୋଟେଟ କରିଦେବେ ଟିକେ। ରୋଟେଟ କରିଦେବେ। ଏ ଦେଖୁନ୍, ସବୁ ସାବିତ୍ରୀ ନାନୀ ବହିନକର ମନ ତ ଗାର୍ଡେନ, ଗାର୍ଡେନ। ଉଲ୍ଟିଆ। ଆଉ ସତ୍ୟବାନ ମାନେ ଇଟା ଯାହା ଦେଖୁଛନ୍, ଦାଁତ ଅଛି ଆଞ୍ଚଲ ଦେଖ। ପୁରା ତାଙ୍କର କସ କସ ହେଇ ଯାଉଥିବା, ଆମର ଲାଗି କିଛି ନାଇଁ ବୋଲୁଥିବେ। ଚିନ୍ତା ନାଇଁ କରୁନ୍। ଶାଢୀଟା। ହେବା ବେଲେ ବ୍ଲାଉଜ ରେ ଫିର ୱାର୍କ ଅଛି ଦେଖ, ବ୍ଲାଉଜ ୱାର୍କ ଟା ବି କେତେ ବଢିଆ ଅଛି ଯେ। ହଁ, ହଁ, ହଁ। ଟେରାକୋଟା ଉପରେ ପୁରା ଅଛି। ମ୍ୟାଚିଂ କରି କରି ଦେଇଛି ପୁରା। ଆଚ୍ଛା। ହାୟ ଦେଖୁନ୍। ହେ ଦେଖୁନ୍। 7800 ଟଙ୍କା। 7800। ଆଚ୍ଛା। ଆରେ ବାହ। ଫ୍ୟାନ୍ସି ବର୍ଡର ରେ। ନାନୀ, ଫ୍ରିଜ। ଫ୍ରିଜ। ହଁ। ଇବା ଫ୍ରିଜ ବୋଇଲି ଫେର ଅନଫ୍ରିଜ ହେଇଯାଉଛ। ଫ୍ରିଜ। ବେଶ, ଅନଫ୍ରିଜ। ଓକେ, thank you. ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ। ଏଟା ଆସବା 6500 ଟଙ୍କା। 6.5। ହଁ। ଠିକ୍। ଆଏ ଦେଖୁନ୍। ଷ୍ଟାଣ୍ଡାର୍ଡ ଉପରେ ଷ୍ଟାଣ୍ଡାର୍ଡ ବର୍ଡର ଉପରେ ଷ୍ଟାଣ୍ଡାର୍ଡ ବର୍ଡର। ଦେଖୁନ୍, ପ୍ରହାର ହଉଛେ ଷ୍ଟାଣ୍ଡାର୍ଡ ବର୍ଡର ର କଲେକ୍ସନ। ଦେଖୁନ୍। ଏଟା ବି ଆସିଯିବା 6500। 6.5। ଦେଖି ପାରଲେ? ପଛେ ଦେଖାମି ବୋଲିଥିଲି, ଦେଖେଇ ଦଉଛେ। ହଁ। ନାନୀ ଘରେ କଣ୍ଟ୍ରୋଲ କରି ନାଇଁ ପାରଲେ। ଡିଜାଇନ ଟା କେନ୍ତା ଅଛି ଯେ ଦେଖ। ଅସମ୍ଭାଲ ହେଇଗଲେ। ଲାଗୁଛେ ନାନୀ ସଥର ହରିଣ, ଠେକୁଆ, ହାତୀ, ଆଞ୍ଚଲ, ଏଟା ବଡି। ଷଣ୍ଢ, ସିଂହ ଅଛନ୍ ବାଗି ଲାଗୁଛେ। ହଁ। ପୁରା ନେଇକରି ଜିଅନ୍ତା ଜୀବନ କେନେ ଥୁଇ ନେଇଛନ୍ ବାଗି ଲାଗୁଛେ। ପାଟଲି ଆସବା ଏଟା। ନାନୀ, ଏଟା ପାଟଲି ହେ? ହଁ, ଏଟା କୁଞ୍ଚରେ ଆସବା। କୁଞ୍ଚରେ ଆସବା, ଏଟା ବଡି ରେ ଏଟା ଆସବା। ଏନିମାଲ ପ୍ୟାଟର୍ନ ବଡି ରେ ଆସବା। ଏଇଟା ପକ୍କା ଏଇଟା ନାନୀଙ୍କ ସାଙ୍ଗେ ଗେଲ୍ ଲାଗବେ, ଏଇଟା ମୋର ୟୁଟ୍ୟୁବ ଫ୍ୟାମିଲି। ସବକୁ ଯୁଗେଇ ପାରବେ ତ ନାନୀ? ଯୋଗାମା। ଦେଖ ଫେର୍, ଗୁଟେ ପିସ୍ ହିଁ ଅଛେ। ଦେଖ। ଯାହାକେ ଦରକାର ଫାଷ୍ଟ ଅର୍ଡର ଦେଖ, କରିବେ। ଇଟା ତ ଅଡୁଆ। ମାତ୍ର 7000 ଟଙ୍କା ଆସବା। ଇଟା ତ ନାନୀ ଅଡୁଆ କରିଦେଲେ। ଦେଖୁନ୍, ଇଟା କାଣା ଆଡ଼ା ତେଡ଼ା ଡିଜାଇନ ପଡ଼ିଛେ। ମୁଇଁ ଟିକେ ଭଲସେ ନୁହେଁ ଦେଖବାର୍। ଓହ, ମୁଇଁ ଏବ ତକ୍ ବି ନାଇଁ ସୋର୍ ପାଇବାର୍ ଇଟା କାଏଁ ଡିଜାଇନ ହେଇଛେ। ବାକି ଦେଖବାକେ ବହୁତ, ବହୁତ, ବହୁତ ଲୋଭନୀୟ ହେଇଛେ। ଏଟା ବି ଆସିଯିବା 6500। 6500। ହଁ। ଆଚ୍ଛା, ଆର୍ ଦେଖୁନ୍, ଇ କଲର ତ ଯେନ୍ କିସମେ ଚମକୁଛେ ଯେ ସେ ସମ୍ବଲପୁରୀ ନାଇଁ ଘିନବାର ଲୋକ୍ ହେଇଥିଲେ ବି ଘିନି ପକାବେ। ଝଟ୍ କରି ନେଇ ନେସି ନ ବଲବେ। ଏଟା ବି ଆସବା 6500। ହଁ। ନାଇଁ ହେଲେ ଆର୍ କିଏ ଘିନି ନେବାରେ ବୁଆ, ଝଟ୍ କରି ଘିନି ପକାସି ବଲବେ। ଦେଖୁନ୍। ବାଗୋ ବା, ବନାରସୀ ଧଡ଼ି। ହଁ। ଦେଖୁନ୍, ନାନୀକର ହାତକେ ଆଉ ଟିକେ ଜୁମ୍ କର୍ମା, ଆପଣମାନେ ଭଲସେ ଦେଖି ପାରବେ। ଦେଖୁନ୍, ବନାରସୀ ବର୍ଡର। ଦେଖଲେ, ଦେଖୁନ୍, ପୁରା ଶାଢ଼ୀର ଲୁକ୍। 7800 ଟଙ୍କା। 7800। ଆଚ୍ଛା, ଦେଖୁନ୍, କାମ ଦେଖୁନ୍। କଲର ବି ପୁରା ୟୁନିକ୍ ଅଛି। ଏଟା ଆଁଚଲ, ବ୍ଲାଉଜ ରେ ୱାର୍କ। ଦେଖ। ଯିଏ ଇ ଭିଡିଓ ନାଇଁ ଦେଖଲେ, ଆଏଜ୍ କା ଆସବା 6800 ଟଙ୍କା। ଇ ଥର କାନ୍ଦୁଥିବେ, ପସ୍ତଉଥିବେ, ସୋର କରୁଥିବେ ନାନୀ ଘରକୁ ଆଉ ତାଙ୍କର କଲେକ୍ସନକୁ। ଦେଖୁନ୍, କାହିଁ ଇ ଭିଡିଓ ମୁଇଁ ଆଗରୁ ନାଇଁ ଦେଖଲି। ଛିସ୍, ଆଚ୍ଛା। ପସ୍ତେଇ ଗଲି ରେ। ହେନ୍ତା ବଲବେ। ଆସବା। ଫୁଲ ବଡିଟା ମାତ୍ର 5700 ଟଙ୍କା। 5700 ଟଙ୍କା। ଠିକ୍। ଏବେ ଇଏ ସୁପାରୀ ବର୍ଡରରେ ବି ବହୁତ ଲୋକ ମାଗୁଛନ୍। ହଁ, ସବ୍ ତ ମାଛ ଧଡ଼ି ପିନ୍ଧି ସାରଲେନ। ହଁ। ହଁ, ଇଚ୍ଛା ପୂରଣ ହେଇ ସାରଲାନ। ଫେର୍ ଥରେ ରୁଦ୍ରାକ୍ଷ ଧଡ଼ିକେ ଉତିରଲେନ। ହଁ, ଏଟା ଆସବା ବ୍ଲାଉଜ ପିସ୍। ଏଟା ଆସବା। କଲରଟା ପୁରା ବହୁତ ବଢିଆ ଅଛି। ଦେଖୁନ୍, ଗଜବ। 6600 ଟଙ୍କା। 6600। ହଁ। ଆଚ୍ଛା। ଦେଖୁନ୍, ଇ ଡିଜାଇନ। ମାଛ ଧଡ଼ି, ଷ୍ଟାଣ୍ଡାର୍ଡ ବର୍ଡର, କୁଠି ମଡେଲ, ନୀଲିରେ ଲାଲ। ତାର ସାଙ୍ଗେ ଫେର୍ ଚମକ, ସାଇନିଂ। ଆଚ୍ଛା। ଦେଖୁନ୍। ଦେଖି ପାରୁଛନ୍? ମାତ୍ର 6200 ଟଙ୍କା। ଆପଣମାନେ ଆଉ କେନ୍ସି ଠାନୁ ଶାଢ଼ୀ ନେବେ ତ କିଏ ଜାନେ ହେଇପାରେ ଆପଣମାନଙ୍କୁ ଲମ୍ ର ଅସୁବିଧା ହେଇପାରେ, ଆଚ୍ଛା। ଉଷାର ଅସୁବିଧା ହେଇପାରେ। ବାକି ନାନୀରୁ ଯଦି ନଉଛନ୍, ନା ଲମ୍ ନା ଉଷାର କେନ୍ସି ଥିର୍ ଅସୁବିଧା ନାଇଁ ହୁଏ। ଏଟା ଆସିବା 7800 ଟଙ୍କା। 7800। ହଁ। ଆଚ୍ଛା। ସପ୍ଟା ଉପରେ କେତେଟା ଦେଖମା ଏବେ? ସପ୍ଟା ଉପରେ। ହଁ। ଦେଖୁନ୍। କାଇଁ ଯେ ନାନୀ, ସପ୍ଟା ତ ନାଇଁ ଦେଖମା ଯେ, ଦେଖମା। ଏଟା ଗୋଟେ ପରେ। ଦେଖୁନ୍। ଆଚ୍ଛା। ବାଟେ ଅଛେ, ଆସୁଛେ ବୋଲ। ହଁ। ଅଛି ଫୁଲ ବଡିଟା। ଏଟା ଆସବା 8000 ଟଙ୍କା। 8000। ଆଦେ ଦେଖୁନ୍, କହୁନ୍ କହୁନ୍ ପହଞ୍ଚି ଗଲା ସପ୍ଟା କଲେକ୍ସନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କେନ୍ ବତରେ ଦିଶୁଛେ। କାଏଁ ଦେଖୁନ୍। 7200 ଟଙ୍କା। 7200। ଆଚ୍ଛା। ଥମ୍ବନେଲରେ ଦିଆ ହେଇଥିଲା ଶାଢ଼ୀଟା ଏଟା। चलो, ठीक है, ଏକ ନମ୍ବର। ଦେଖୁନ୍, କେନ୍ତା ଦିଶୁଛେ। 9800 ଟଙ୍କା। 9800। ବେଲେ ଇଟା ଆମର ଲାଷ୍ଟ ହେ? ନାଇଁ, ନାଇଁ। ଆଉ ଅଛେ? ଅଛେ, ଅଛେ। ଦେଖ। ଆଚ୍ଛା। ବ୍ଲାଉଜରେ ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ବହୁତ ବାରିକି କାମ ହେଇଛେ। ଦେଖୁନ୍। 9200 ଟଙ୍କା। 9200। ଆଚ୍ଛା। ଦେଖୁନ୍, ଇ କଲେକ୍ସନ ପୁରା ୟୁନିକ୍ ପିସ୍ ହେ, ପୁରା ୟୁନିକ୍ ପିସ୍ ହେ। ଆଚ୍ଛା। ହଁ। ଫୁଲ ବଡିଟା। ଏଟା ଆପଣମାନକୁ ଆସିବା ମାତ୍ର 8500 ଟଙ୍କା। 8500। ଆଚ୍ଛା। ଆର୍ ଦେଖୁନ୍, ପୁରା ପରଛା ପରଛା କଲେକ୍ସନ ମାନେ ଚଲକା ମଲକା ଲୁଚୋ କୁଚୋ ବାଲା ନୁହେଁ। ଦେଖୁନ୍, କେତେ କ୍ଲିୟର କାମ ଅଛେ ଯେ ପୁରା। ବ୍ଲାଉଜରେ ବି ଏନ୍ତା ସପ୍ଟା ଆସିଯିବା। ବ୍ଲାଉଜ ପିସ୍‌ରେ। ଆପଣମାନେ ଶାଢ଼ୀ ଘିନବାର ଆଗରୁ ଯେନ୍ତା ସବୁ ଜାଗା ଭିଜିଟ କରୁଛନ୍, 9000 ଟଙ୍କା। ଚେକ୍ କରୁଛନ୍, ହେନ୍ତେ ଆଉ ଗୋଟେ ଏଇଟା। ଥରେ ନାନୀ ଘରକେ ବି ଆସୁନ୍, ଚେକ୍ କରୁନ୍, ଜିନିଷ ପତର କେନ୍ତା ରହୁଛେ, ରେଟ୍ ପତର କେନ୍ତା ରହୁଛେ, ଜାନବାର ଲାଗି। ଦେଖୁନ୍। ଆଚ୍ଛା। ନୂଆ ଡିଜାଇନ ଉପରେ ଗୋଟେ ଅଛି, ଦେଖୁନ୍। ନୂଆ ଡିଜାଇନ, ନାଇଁ କି? ହଁ। 7000 ଟଙ୍କା। 7000। ହଁ। ଆଚ୍ଛା। ଏଇଟା ଗୋଟେ। ଆଏ ଦେଖୁନ୍। ଦେଖୁନ୍, ଧଡ଼ି ଦେଖୁନ୍, ମୁହଁ ଦେଖୁନ୍। ଆଚ୍ଛା। ତାର ବଡିଟା ପୁରା ଇ କିସମେ ଆପଣମାନେ 6000 ଟଙ୍କା। ଆସୁନ୍ ବିଦା ନେମା ଆଉ ଟ୍ରାଡିସନାଲ କଲେକ୍ସନ ଦେଖମା। ଦେଖୁନ୍। ଆଚ୍ଛା। ଏଟା ଆସବା। ଦେଖୁନ୍। ଫୁଲ ବଡିଟା। ଏଟା ଆପଣମାନକୁ ଆସିଯିବା 7800 ଟଙ୍କା। 7800। ହଁ, ବହୁତ ବଢିଆ କଲର ହେଇଛେ। ହଁ। ଏଟା ବି ତ ହେଇ କଲେକ୍ସନ। ହଁ, ହେଇ କଲେକ୍ସନ। ଟିକେ ଚେଞ୍ଜ ଅଛେ ଆଁଚଲଟା। ଦେଖ। ମତେ ତ ବେଶୀ ଅଏନ୍ ହେ ହଲଦିଆ କଲରଟା ଲାଗଲା। ହଲଦିଆ କଲର ରହେ ହିଁ ନାଇଁ, ବୁକିଂ ହେଇଯାଉଛି ପୁରା। ହଁ। 7800 ଟଙ୍କା। ବହୁତ ବହୁତ ଧନ୍ୟବାଦ ନାନୀକର ବହୁତ ବଢିଆ ବଢିଆ କଲେକ୍ସନ ଲାଗି। ନାନୀ, ଗଲା ଭିଡିଓ ହିସାବେ କିଛି ଜଣାବାକେ ଚାହୁଁଛନ୍? ନାଇଁ, କିଛି ନାଇଁ, ବହୁତ ବଢିଆ କଲେକ୍ସନ ଅଛେ। ପ୍ରାୟ ଶାଢୀ ଗୁଟେ ଗୁଟେ ପିସ୍ ଅଛେ। ଆପଣମାନଙ୍କୁ ଯେନ୍ଟା ଭଲ ଲାଗବା, କନଫ୍ୟୁଜ ନାଇଁ କରି ସାଙ୍ଗେ ସାଙ୍ଗ ବୁକ୍ କରୁନ୍। ବୁକିଂ କରିକରି ରଖି ବି ପାରବେ। ଆପଣମାନେ ପଛେ ପେମେଣ୍ଟ କଲେ ବି ଚଲବା। ଚଲବା। ହଁ। ଚଲୋ, ଠିକ୍ ହେ। ରହିଲି ସେ ନାନୀ, ହଁ। ବିଦା ଦେବେ। ନମସ୍କାର।